ତୁମର ପ୍ରକଳ୍ପର ନାଁ? Sir, Highway Road Accident Protection, sir. କେନ୍ତି କରି ଆମେ ପ୍ରୋଟେକ୍ଟ କରି ପାରମା? ସାର୍, ଆପଣ ଜାଣିଥିବେ ଯେ ଇ ଜୟପୁରରେ ଗୁଟେ ଆକ୍ସିଡେଣ୍ଟ ହେଇଥିଲା, ହଁ, ହଁ। ଯେନ କି ଗୁଟେ ଗ୍ୟାସ୍ ଟ୍ୟାଙ୍କିଟେ ୟୁଟର୍ନ ନେଲା ବେଲେ ପଛାଡ଼ି ଗୁଟେ ଟ୍ରକ୍ ଆସିକରି ବାଜିଗଲା ବେଲେ ସେନ ବ୍ଲାଷ୍ଟ ହେଇଗଲା। ବ୍ଲାଷ୍ଟ ହେଇଗଲା ସାର୍। ବେଲେ ସେଥିର୍ ଲାଗି ସାର୍, ଇନ ଗୁଟେ ସେନ୍ସରଟେ ଲଗେଇଛୁ, ଲାଇଟ୍ଟେ ଲଗେଇଛୁ। ସେଥିର୍ ଲାଗି ଏଇଟା ଯେତେବେଲେ ୟୁଟର୍ନ ନେବା, ସେନ୍ସରଟା ବାଜିବା ସାର୍, ଲାଇଟ୍ଟା ଜଲବା। ଯେ ପଛର ଗାଡ଼ି ଜାନି ପାରବା ଯେ ଇଟା ଗୁଟେ ଗାଡ଼ି ୟୁଟର୍ନ ନେଉଛେ। ସେଥିର୍ ଲାଗି ସ୍ଲୋ ହେଇଯିବା ଆଉ ସେନ ଆକ୍ସିଡେଣ୍ଟ ନା ହୁଏ। ସାର୍, ଏବେ ରିସେଣ୍ଟଲି ଆଉ ଗୁଟେ ଆକ୍ସିଡେଣ୍ଟ ହେଇଥିଲା, 20 ଡେଜ୍ ଏଗୋ ହାଇଦ୍ରାବାଦରେ ହେଇଥିଲା ସାର୍। ଯେତେବେଲେ ଗୁଟେ ଟ୍ରକଟେ ଆସୁଥିଲା ସାର୍, ୟୁଟର୍ନ ନେଇକରି ଇନ ବସ୍ଟେ ଗୁଟେ ଆସୁଥିଲା ସାର୍। ସେତେବେଲେ ସାର୍, ଇନ ଏଇଟା ଦେଖି ନା ପାରଲା ଯେ ଆକ୍ସିଡେଣ୍ଟ ହେଲା ସାର୍। ସେଥିର୍ ଲାଗି ସାର୍, ଇନ ଗୁଟେ ସେନ୍ସର ଲଗେଇଛୁ, ଯେତେବେଲେ ଇ ଗାଡ଼ି ଯିବା ସାର୍, ହେନର୍ ସେନ୍ସର ବାଜବା ସାର୍। ଆଉ ଇନ ଆମେ ଲାଇଟ୍ ବି ଲଗେଇ ପାରମା ସାର୍। ଯେତେବେଲେ ଇ ଗାଡ଼ି ଯିବା ସାର୍, ସେତେବେଲେ ଇ ସେନ୍ସର ବାଜବା। ବେଲେ ଗାଡ଼ି ମାନେ ଜାନି ପାରବେ ଯେ ସିଆଡ଼ୁ ଗୁଟେ ଗାଡ଼ିଟେ ଆଉଛେ, ସେଥିର୍ ଲାଗି ସତର୍କ ହେଇକରି ଯିବେ ସାର୍। ଯେ ଇଟା ମନେକର ରୋଡ ଯଦି ବେଶୀ ଡିଷ୍ଟାନ୍ସ ଥିବା, 4 ଲେନ୍ ଆସଲାନ, 6 ଲେନ୍ ବି ଆସଲାନ, କେତେ ରେଞ୍ଜ ତକ୍ କାମ କରି ପାରବା ସେନ୍ସର ଲାଗିଥିବା? ସାର୍, ଇଟା ଆମେ ବଡ଼ ସେନ୍ସର ଲଗେମା ବେଲେ ଗୁଟେ ରୋଡକେ ଗୁଟେ ସାଇଡରେ। ଏ ପାୱାରଟେ ବଢ଼ାବାର ପଡ଼ବା। Yes sir. ଇଟା ଆଡଜଷ୍ଟମେଣ୍ଟ ବି ହେଇପାରବା ସାର୍। ଇଟା? ହଁ, ଆଡଜଷ୍ଟମେଣ୍ଟ ବି, ସ୍କ୍ରୁ ଲୁଜ୍ କରବା ବୋଲେ କମ୍ ସାଉଣ୍ଡ ଆଇବା ସାର୍। ଆଉ ସ୍କ୍ରୁ ଟାଇଟ୍ କରିବା ବୋଲେ ଜହ ସ୍କ୍ରୁ ବି ହେଇପାରବା ସାର୍। ଆପଣ ଆଡଜଷ୍ଟମେଣ୍ଟ ବି କରିପାରବେ। ଇଟା କାଁ ହେଲେ ଇଟା ଲଗା ହେଇଛେ ଇଟା? ସାର୍, ଇଟା ବ୍ୟାଟେରୀ ମାନେ ଚାର୍ଜ କରବା ଲାଗି। ଆଚ୍ଛା, ଆମେ ସୋଲାର ଲାଇଟ୍ ସାହାଯ୍ୟରେ ଅଟୋମେଟିକ୍ ଚାର୍ଜ କରିପାରମା। ସକାଲେ ସବୁବେଲେ ଚାର୍ଜ କରିକି ରାତି ମାନେ ୟୁଜ୍ କରିପାରମା। ଇଟା କାଣା କହୁଛୁ, ଇଟା କାଣା କହୁଛୁ? Solar panel. Solar panel. ଠିକ୍, ବହୁତ ବଢ଼ିଆ, ଠିକ୍।